ଜୟ ଜୁହାର, ଜୟ କୋଶଲ। ମୁଇଁ ତୁମର ଭାଇ ଅଲ୍ ଇଣ୍ଡିଆ ବାଇସାଇକେଲ ରାଇଡର ନନ୍ଦୀ ଘୋଷ ଖମାରୀ। 2022 ସେପ୍ଟେମ୍ବର 5 ତାରିଖ ଦିନ ମୁଇଁ ଭାରତ ଭ୍ରମଣ କରବାର ଗୁଟେ ବିଶାଲ ଲକ୍ଷ୍ୟ ନେଇକରି ବାହାରିଥିଲି। ଆଉ ଆଜକା 2023 ସେପ୍ଟେମ୍ବର 14 ତାରିଖ ହେଲାନ, ମାତ୍ର ମୋର ଇ ଯାତ୍ରାକେ ବର୍ଷେ ନୁ ଏତକା ହେଇ ସାରଲାନ ଆଉ ମୁଇଁ ସାରା ଭାରତ ଭ୍ରମଣ କରୁଛେଁ। ଓଡ଼ିଶା ନୁ ମୂଲ କରିକରି ଓଡ଼ିଶା, ଛତିଶଗଡ଼, ଝାରଖଣ୍ଡ, ବଙ୍ଗାଲ, ବିହାର, ୟୁପି, ମଧ୍ୟପ୍ରଦେଶ, ଗୁଜରାଟ, ରାଜସ୍ଥାନ, ଦିଲ୍ଲୀ, ହରିୟାଣା, ପଞ୍ଜାବ, ଜମ୍ମୁ, କଶ୍ମୀର, ଲେହ, ଲଦାଖ, ଉତ୍ତରାଖଣ୍ଡ, ହିମାଚଲ ସବୁ ବୁଲି ସାରଲା ଉତାରେ ଫେର୍ ଆସଲି ମୁଇଁ ଦିଲ୍ଲୀକେ। ଦିଲ୍ଲୀ ନୁ ମହାରାଷ୍ଟ୍ର, ଗୋଆ, କର୍ଣ୍ଣାଟକ ଓ ଇହାଦେ ଅଛେଁ କେରଳ ନୁ। ମୋର୍ ଇ ସାଇକେଲ ଯାତ୍ରା କରବାର ଉଦ୍ଦେଶ୍ୟ ହଉଛେ କି ଆମର୍ ଭାରତର ଯେନ୍ ନୂଆ ନୂଆ ପିଢ଼ି ଆସୁଛନ୍ ଛୁଆ ପିଲା, ତାଙ୍କର୍ ସ୍କୁଲ କଲେଜ ମାନକୁ ଯାଇକରି ମୁଇଁ ତାହାକୁ ଗଛ୍ ଖୁଣ୍ ଲଗାବାର୍ ଲାଗି ଓ ପରିବେଶ ସୁରକ୍ଷା ଲାଗି କିଛି ମେସେଜ ଦେଇ ପାରମି। ଓ ଇ ସାଇକେଲ ଯାତ୍ରାରେ ମୁଇଁ ବହୁତ ସ୍କୁଲ ବି ଭିଜିଟ୍ କରି ସାରଲିନ। ଆପଣମାନେ ଯେନ୍ ଦେଖୁଛନ୍ ଇ ସମ୍ବଲପୁରୀ ଚ୍ୟାନେଲଟା, ମୁଇଁ ନୂଆ ସମ୍ବଲପୁରୀ ଚ୍ୟାନେଲଟେ କ୍ରିଏଟ୍ କରିଛେଁ। ମୋର୍ ଗଲା ବର୍ଷେ ଯାକର ଭିଡ଼ିଓ ଆପଣ ଯଦି ଦେଖବାର୍ ଲାଗି ଚାହିଁବେ, ମୋର୍ ଚ୍ୟାଲେଞ୍ଜ ଆଇକନ୍ ୟୁଟ୍ୟୁବ୍ ଚ୍ୟାନେଲ୍ ହେ, ଯେନ୍ଟା କି ମୋର୍ ନିଜର ଚ୍ୟାନେଲ୍ ହେ, ଆପଣମାନେ ଚାହିଁଲେ ଯାଇକରି ଦେଖିପାରବେ ଗଲା ବର୍ଷେଟେ ମୁଇଁ କେନ୍ କେନ୍ ଆଡ଼େ ବୁଲିଛେଁ। ମୁଇଁ ସମ୍ବଲପୁରୀ ଚ୍ୟାନେଲ୍ ଏଥିର୍ ଲାଗି କରିଛେଁ କି ମୋର୍ ସମ୍ବଲପୁରିଆ ଭାଇମାନେ ବି ଦେଖୁନ୍, ଆଉ ଇ ଚ୍ୟାନେଲ୍ ଯଦି ଭଲ୍ ଲାଗୁଛେ ବେଲେ, ଏନ୍ତା ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ, ଆପଣମାନେ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ତୁମର ଭାଇ ଏତ୍କି ମେହନତ କରୁଛେ, ହେଥିର୍ ଲାଗି ବି ସବସ୍କ୍ରାଇବ୍ କରବେ ଆଉ ଲାଇକ୍ କରୁନ୍। ଆଉ ମୁଇଁ ଇଟା କହିପାରମି କି ଭାରତ ଭ୍ରମଣରେ ଗୁଟେ ବରଷରେ ମୁଇଁ ବହୁତ ଜିନିଷ୍ ଶିଖବାର୍ ଲାଗି ମିଲିଛେ। ଯେତେ ପାଠ ଶାଠ ପଢ଼ଲେ ଜାଣା କଲେ ବି କିନି, ଯେନ୍ଟା ଆମେ ନିଜେ ଅନୁଭବ କରସୁଁ, ସେ ଅନୁଭବଟା ବହୁତ ବଡ଼ ଜିନିଷଟିଏ। ମୁଇଁ ଆପଣମାନଙ୍କୁ ରିକ୍ୱେଷ୍ଟ କରମି କି ଆପଣମାନେ ବି କେଭେ ଭାରତ ଭ୍ରମଣ ମୌକା ଯଦି ମିଲଲା ବେଲେ ନାଇଁ ଗବାବେ, ଆଉ କଶ୍ମୀର ନୁ କନ୍ୟାକୁମାରୀ ଯଦି ପାରବେ ବେଲେ ଆପଣ ସାଇକେଲରେ କିମ୍ବା ପୈଦଲ ଯଦି ଯାତ୍ରା କରବେ ବେଲେ ଆପଣମାନଙ୍କୁ ବହୁତ ଜିନିଷ୍ ଦେଖବାର୍କେ ଶିଖବାର୍କେ ମିଲବା। ଆଉ ଇ ଯେନ୍ ଅନୁଭବଟା ଏ, ମୁଇଁ ତ ଅନୁଭବ କରୁଛେଁ କି ମୋର୍ ସାରା ଜୀବନ ଭର କାମ ଦେବା। କାଁ ହେଲା ବେଲେ କେନ୍ତା କେନ୍ତା ପରିବେଶରେ ମୁଇଁ କେନୁ ରହିଛେଁ, କେନୁ ଖାଇଛେଁ, କେନୁ ଶୁଇଛେଁ, ବହୁତ ଷ୍ଟ୍ରଗଲ୍ ଯେନ୍ଟା କି ନି, ଇ ଯାତ୍ରାରେ ମୁଇଁ ସେଟା ଜାନି ପାରିଛେଁ, ପାରବି। ଆଉ ମୁଇଁ ଇହାଦେ ଚେଷ୍ଟା କରୁଛେଁ କି ଆପଣମାନଙ୍କୁ ସମ୍ବଲପୁରୀରେ ବହୁତ ବ୍ଲଗ୍ ଦେଖବାର୍କେ ମିଲିପାରୁ। ଆଉ ଯଦି ମୁଇଁ ଯାତ୍ରାଟା ପୁରା କରିପାରମି, ଆମର୍ ସମ୍ବଲପୁରିଆ ହିସାବେ, ଆମର୍ ଓଡ଼ିଆ ହିସାବେ ମୁଇଁ ଗୁଟେ ପହେଲା ବ୍ୟକ୍ତି ହେମି ଯେ କି ସାରା ଭାରତ ସାଇକେଲରେ ବୁଲବା, ଆମର୍ ଓଡ଼ିଶାର ପହେଲା ମନୁଷ ମୁଇଁ ହେମି। ତ ବହୁତ ଭଲ୍ ଲାଗୁଛେ ମତେ, ନିଜେ ନିଜକେ ଗର୍ବ ଅନୁଭବ କରୁଛେଁ କି ମୁଇଁ କାର୍ଯ୍ୟଟା କରିପାରିଛେଁ। ଆଉ ଇ ପରିବେଶ ସୁରକ୍ଷାର ଯେନ୍ ବାର୍ତ୍ତା, ଏଇଟା ସାରା ବିଶ୍ୱର ଲାଗି ଏ, ଖାଲି ମୋର୍ ଲାଗି କି ଆପଣମାନଙ୍କର ଲାଗି କିମ୍ବା ଖାଲି ଆମର୍ ଭାରତର ଲୋକର୍ ଲାଗି ନୁହେଁ। ସେ ପରିବେଶଟା ଆମର୍ ସମସ୍ତଙ୍କର ଏ, ସାରା ବିଶ୍ୱର ଲୋକଙ୍କର କଲ୍ୟାଣ ଲାଗି ଯାତ୍ରାଟା ଏ। ତ ଏଇ ଯାତ୍ରାରେ ଆଜକେ ମୁଇଁ ଇହାଦେ କେରଳ ନୁ ଅଛେଁ। କେରଳ ନୁ ହେଇକରି ତାମିଲନାଡୁ, ଆନ୍ଧ୍ରପ୍ରଦେଶ, ତେଲେଙ୍ଗାନା ହେଇକରି ଓଡ଼ିଶା ଯିମି। ଆଉ 6 ମାସ ମତେ ଲାଗ୍ବା, ଗୁଟେ ବରଷ ହେଲାନ, ଆଉ 6 ମାସ ଏଇ ଯାତ୍ରାଟା ରହେବା। ଆପଣମାନେ ସମ୍ବଲପୁରୀ ବ୍ଲଗ୍ ଯଦି ଦେଖବାର୍ ଲାଗି ଚାହୁଁଛନ୍ ତ ବହୁତ ଭଲ୍ ହିସାବେ ଆପଣମାନେ ଦେଖିପାରବେ। ଜୟ ଜୁହାର, ଜୟ କୋଶଲ।